ଆମର୍ ମିଡ଼ିଆ ଭାଇମାନେ ଯେହେତୁ କହିଛନ୍ ଗୁଟେ ଗୀତଟେ ଗାଏବାର୍ ଲାଗି, ଗାଉଛେଁ, ନୂଆ ଗୀତଟେ ଗାଏବି। ଆଗୋ ଗାଧି ଗଲା ବେଲେ କେ ଗୋ ହେଟା ହସୁଥିଲା ଖଲ୍ ଖଲ୍। ଦୁତି ଗୋ, ଆଗୋ ଗାଧି ଗଲା ବେଲେ କେ ଗୋ ହେଟା ହସୁଥିଲା ଖଲ୍ ଖଲ୍। ନମସ୍କାର ଦର୍ଶକ ବନ୍ଧୁ, ଜୟ ମା ସୁରେଶ୍ୱରୀ, ଜୟ ମା ସମଲେଇ। ତ ଆଜି ସାର୍ ନମସ୍କାର। ଦର୍ଶକ ବନ୍ଧୁ, ଆପଣମାନେ ଦେଖୁଥିବେ କ୍ୟାମେରା ଫ୍ରେମ୍ରେ ଅନେକ ୟୁଟ୍ୟୁବର ଆଜି ଅଛନ୍। ଆଉ ସାର୍ ଡାକିଥିଲେ ଆଜି ସୁରେଶ୍ୱରୀ ଦଣ୍ଡ ଏକାଡେମୀରେ, ମାଷ୍ଟର ମହିଳା ଦଣ୍ଡ ନୃତ୍ୟର କଳାକାରମାନେ ଆଉ ପିତାବଳୀ ଦଣ୍ଡ ନୃତ୍ୟର କଳାକାରମାନେ ତାଙ୍କର୍ ସୁଟିଂ ଲାଗି ସାର୍ ଡାକିଥିଲେ, ଆମେ ଆସିଥିଲୁ। ବହୁତ ସୁନ୍ଦର ହେଇଛେ କାର୍ଯ୍ୟକ୍ରମ ମାନେ, ବଢ଼ିଆ ହେଇଛେ ଭିଡ଼ିଓ ମାନେ। ଆଜ୍ଞା, ଯାହା ଶିକ୍ଷାଦାନ କରିଥିଲେ ସବୁ କଳାକାରମାନେ ତାହାକେ ନିଜର ନିଜର କଳା ପ୍ରଦର୍ଶନ ଦେଖେଇଛନ୍। ସୁନ୍ଦର ହେଇଛେ ଭିଡ଼ିଓ। ଆଉ ଦେଖୁଥିବେ ୟୁଟ୍ୟୁବର ମାନେ କିଏ ଅଛନ୍, ନିଜର ନିଜର ପରିଚୟ ମାନେ ଟିକେ ଟିକେ ଦେଇଦେବେ। ପହଲା ଆପଣ ନିଜର ପରିଚୟ ଟିକେ ଦିଅନ୍ତୁ। କିଷାନ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍। ଆଉ ମୁଇଁ PS star YouTube channel ଆଉ ଅମିତ କ୍ରିଏସନ୍ ମୋର୍ ଦାଦା ଯେନ୍, ତାକର୍ଟା ଦୁଇଟା ମୁଇଁ ଚଲାସିଁ। ଶୁଣଲେ, ଦୁଇ ଜଣ ତାଙ୍କର ପରିଚୟ ଦେଲେ, ତାପରେ 3 ନମ୍ବର ପରିଚୟ ନେମା। ମୁଇଁ ପୁଟେଲ ଟିଭି କହୁଛେଁ, ୟୁଟ୍ୟୁବ୍ ଚ୍ୟାନେଲ୍ ବାଲା। ମୋରଟା LS official YouTube channel. KKL TV କୀର୍ତ୍ତନ। ଦର୍ଶକ ବନ୍ଧୁ, ମୋର୍ ନାଁ ଶ୍ୟାମ କୁମାର ଆରୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ SSK କୀର୍ତ୍ତନ। ତ ଦର୍ଶକ ବନ୍ଧୁ ଶୁଣଲେ, ନିଜର ନିଜର ପରିଚୟ ମାନେ ରଖଲେ, ଚ୍ୟାନେଲ୍ର ନାଁ ମାନେ ବି ଧରଲେ। ମୁଇଁ ଏତ୍କି ରିକ୍ୱେଷ୍ଟ କରମି ଇ କାର୍ଯ୍ୟକ୍ରମରେ, ଇ ଚ୍ୟାନେଲ୍ ମାନକେ ଆପଣ ସବସ୍କ୍ରାଇବ୍ କରିନିଅନ୍, ଆଉ ଅପଡେଟ୍ ମାନେ ନୂଆ ନୂଆଟା ମାନେ ଆସ୍ବା, ଗଣେଶ ପୂଜାରେ ଆସ୍ବା, ଦୁର୍ଗା ପୂଜାରେ, ଆହୁରି ଅନେକ ଅନେକ ଆସ୍ବା। ତ ଆଗକେ ଇ ଚ୍ୟାନେଲ୍ ମାନକେ ସବସ୍କ୍ରାଇବ୍ କରିକି ରହୁନ୍, ଚ୍ୟାନେଲ୍ରେ ଯୁଡ଼ିକି ରହୁନ୍, ନୂଆ ନୂଆ ଭିଡ଼ିଓ ମାନେ ଆମେ ସମସ୍ତେ ନିହାତି ଭାବେ ଦେଖାମୁ। ଆର୍ ତାର୍ ପୂର୍ବରୁ ଆପଣମାନଙ୍କୁ ଖୁସ୍ କରବାର୍ ଲାଗି ଆଜି ଆମର୍ ସାଙ୍ଗେ ଦଣ୍ଡରତ୍ନ, ଦଣ୍ଡ ମହର୍ଷି, ଦଣ୍ଡ ଅଟଲ, ଦଣ୍ଡ ଅର୍ଜୁନ ଶ୍ରୀ ବିପିନ ଜାଲ ମହୋଦୟ ଆମର୍ ସାଙ୍ଗେ ଅଛନ୍। ତ ତାଙ୍କୁ ମୁଇଁ ଅନୁରୋଧ କରମି କିଛି ଗୁଟେ ଗୀତଟେ ଗାଇକିରି ଆପଣମାନଙ୍କୁ ଶୁନାବେ। ଠିକ୍ ଅଛି। ଜୁହାର ଦର୍ଶକ ବନ୍ଧୁ, ଶ୍ରୋତା ବନ୍ଧୁ, ଜୟ ମା ସୁରେଶ୍ୱରୀ, ଜୟ ମା ସମଲେଶ୍ୱରୀ। ତ ଆଜି ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ବଡ଼୍ କଳା, ଯେନ୍ଟାକି ଦଣ୍ଡ କଳା। ଆପଣମାନେ ସମସ୍ତେ ଭଲ୍ କରି ଜାନିଛନ୍ ଆଜ୍ଞା, ଆମର୍ ଇ ଦଣ୍ଡର ମହତ୍ଵ କି ଦଣ୍ଡର ମାନେ କଳାର ମହତ୍ଵ କେତେ ଯେ ଆପଣମାନେ ନିଶ୍ଚିତ ଜାଣୁଥିବେ। ଆଜି ସବୁ କଳାକାର ଭାଇମାନେ ବି ଆମର ଦଣ୍ଡ ଗୀତ ଗାଉଛନ୍। କର୍ମା ଠାନୁ ହେଲା ନାଟକ ପର୍ଯ୍ୟନ୍ତ ସମସ୍ତେ ଏ ଦଣ୍ଡ ଗୀତରେ ଖୁସି ହେଇଯାଏସନ୍ ଶୁନଲେ, ଗାଇବା ଲାଗି ବି ଇଣ୍ଟରେଷ୍ଟ କରସନ୍ ସମସ୍ତେ। ତ ସେହି ପ୍ରକାର ଇ ଦଣ୍ଡ ଜଗତରେ ଆମେମାନେ ବି ଆସିକିରି ଆପଣମାନେ ଆମକୁ ଜାନିଛନ୍, ଆମେମାନେ ଆପଣମାନଙ୍କୁ ଜାନିଛନ୍। ତ କିନ୍ତୁ ଆପଣମାନଙ୍କ ଠାନକେ ପହୁଞ୍ଚାବାରଟା ଗୋଟେ ମିଡ଼ିଆ ଦରକାର। ଆର୍ ସେଇ ମିଡ଼ିଆ ନାଇଁ ହେଲେ ଆମେମାନେ ଭାଇରାଲ୍ ନାଇଁ ହେଇପାରୁ କି ଆମର୍ ଗୀତ ହେଲା କି ଯାହା ବି ହେଲା, ଆମର୍ ଅଭିନୟ ହେଲା, ପ୍ରଚାର ପ୍ରସାର ନାଇଁ ହୁଏ। ତ ତେଣୁକରି ନିଶ୍ଚିତ ରୂପେ ମିଡ଼ିଆ ହିଁ କଳାକାରର ସର୍ବଶ୍ରେଷ୍ଠ ତାର ମାନେ ପ୍ରଚାର ପ୍ରସାର ପାଇଁ ଏବଂ ତତ୍ ସହିତ ସହଯୋଗ କରସନ୍, ତତ୍ ସହିତ ଆମର ଭଗବାନ ସ୍ୱରୂପୀ ଦର୍ଶକ ବନ୍ଧୁମାନେ, ଆପଣମାନେ ଯଦି ଆମକୁ ନାଇଁ ଡାକବେ, ଆପଣମାନେ ଯଦି ଆମକୁ ଯଦି ଆଗ୍ରହ ନାଇଁ କରବେ ବୋଇଲେ ଆମର କଳା ବି ଆମେ ଯେଉଁଟା ସେନେ ରହିଯିବୁ। ତ ତେଣୁକରି ଆପଣମାନଙ୍କୁ ବି ଜୁହାର, ଆର୍ ମୁଇଁ ସମସ୍ତ ଆମର ଭାୟା ମିଡ଼ିଆ, ଆମର ଚ୍ୟାନେଲ୍ ବାଲାକୁ ବି ମୁଇଁ ତାହାକୁ ବି ସମସ୍ତଙ୍କୁ ଜୁହାର କରୁଛେଁ ଯେ ଆପଣମାନେ ହିଁ ଆମର ଲାଗି ପଥ ପ୍ରଦର୍ଶକ। ତ ସେ ଅନୁସାରେ କିଛି ମୋର କହେବାର୍ ଥିଲେ ବି ଭୁଲ ଥିଲେ କ୍ଷମା କରିବେ ଦର୍ଶକ ବନ୍ଧୁ। ଆମର ମିଡ଼ିଆ ଭାଇମାନେ ଯେହେତୁ କହିଛନ୍ ଗୁଟେ ଗୀତଟେ ଗାଇବାର୍ ଲାଗି, ଗାଉଛେଁ, ନୂଆ ଗୀତଟେ ଗାଇବି। ଆଗୋ ଗାଧି ଗଲା ବେଲେ କେ ଗୋ ହେଟା ହସୁଥିଲା ଖଲ୍ ଖଲ୍। ଦୁତି ଗୋ, ଆଗୋ ଗାଧି ଗଲା ବେଲେ କେ ଗୋ ହେଟା ହସୁଥିଲା ଖଲ୍ ଖଲ୍। ଆର୍ ପିନ୍ଧିଥିଲା ଧନ ପର୍ଦା ଶାଢ଼ୀ ଦିଶୁଥିଲା ଝଲମଲ। ପିନ୍ଧିଥିଲା ଧନ ପର୍ଦା ଶାଢ଼ୀ ଦିଶୁଥିଲା ଝଲମଲ। ଆଗୋ କାଣା ମାଖିଥିଲା ମୁଡ଼ର ବାଲ୍ ଯେ ଉଡ଼ୁଥିଲା ଫର ଫର। ଆର୍ କାଣା ମାଖିଥିଲା ମୁଡ଼ର ବାଲ୍ ଯେ ଉଡ଼ୁଥିଲା ଫର ଫର। ଗାଧି ଗଲା ବେଲେ କିଏ ଗୋ ହେଟା ହସୁଥିଲା ଖଲ ଖଲ। ଆରେ ଗାଧି ଗଲା ବେଲେ କିଏ ଗୋ ହେଟା ହସୁଥିଲା ଖଲ ଖଲ। ବାବୁରେ ତାରାମଣି, ତାପରେ କଥା କାଣା ହେଇଛେ? ଆଗୋ ସେ ମାଖୁଥିଲା ଏଡ଼କି ସାବୁନ, ତୁମେ ମାଖୁଥିଲ ହଲ୍ଦି। ଧନରେ ତୁମେ ମାଖୁଥିଲ ହଲ୍ଦି। ଆର୍ ଖିଆଲେ ଖିଆଲେ ତୁମକୁ କହେଲା ବୁଢ଼ୀ ହେଇଗଲ ଜଲ୍ଦି। ଆଗୋ ସେ ମାଖୁଥିଲା ଏଡ଼କି ସାବୁନ, ତୁମେ ମାଖୁଥିଲ ହଲ୍ଦି। ଦୂତୀ ତୁମେ ମାଖୁଥିଲ ହଲ୍ଦି, ଦୂତୀ ତୁମେ ମାଖୁଥିଲ ହଲ୍ଦି। ଆର୍ ଖିଆଲେ ଖିଆଲେ ତୁମକୁ କହେଲା ବୁଢ଼ୀ ହେଇଗଲ ଜଲ୍ଦି। ଆର୍ ଖସରି ପଡୁଥା ପର୍ଦା ଶାଢ଼ୀ, ସେ ମାଖୁଥିଲା ଏଡ଼କି ସାବୁନ, ତୁମେ ମାଖୁଥିଲ ହଲ୍ଦି, ଦୂତୀ ତୁମେ ମାଖୁଥିଲ ହଲ୍ଦି। ଆର୍ ଖିଆଲେ ଖିଆଲେ ତୁମକୁ କହେଲା ବୁଢ଼ୀ ହେଇଗଲ ଜଲ୍ଦି। ଏ ତାର ଧୂପ ଫର ଫର ଚେହେରା ଦେଖି ମୁଇଁ କାଟି ହେଲି ମୋର ମୋର। ତାର ଧୂପ ଫର ଫର ଚେହେରା ଦେଖି ମୁଇଁ ପିଟି ହେଲି ମୋର ମୋର, ଦୂତୀ ଗୋ ପିଟି ହେଲି ମୋର ମୋର। ଆର୍ ଗାଧି ଗଲା ବେଲେ କିଏ ଗୋ ହେଟା ହସୁଥିଲା ଖଲ ଖଲ। ଆର୍ ଗାଧି ଗଲା ବେଲେ କିଏ ଗୋ ହେଟା ହସୁଥିଲା ଖଲ ଖଲ। ବାବୁରେ ତାରାମଣି, ତାପରେ ଫେର୍ ମୁଇଁ ଆର୍ କାଣା ଦେଖିଛେଁ? କାଣା ଦେଖିଛେଁ? ଆଗୋ ତୁମେ ଝିଟୁଥିଲ ପାନି ଗୋ ଧନ, ସେ ଝିଟୁଥିଲା ପାନି, ଧନରେ ସେ ଝିଟୁଥିଲା ପାନି। ଆଗୋ ତୁମେ ଝିଟୁଥିଲ ପାନି ଗୋ ଧନ, ସେ ଝିଟୁଥିଲା ପାନି, ରାନୀ ସେ ଝିଟୁଥିଲା ପାନି। ତାର ଉହଲି ଯାଉଥା ପିନ୍ଧଲା ଶାଢ଼ୀ, ନେଇ ପାରୁଥା ଜାନି। ତାର ଉହଲି ଯାଉଥା ପିନ୍ଧଲା ଶାଢ଼ୀ, ନେଇ ପାରୁଥା ଜାନି। ଆର୍ କଲା ଝାଏଁ ଝାଏଁ ପାନ୍ଥି ବୁଡ଼ି ବି ଦିଶୁଥିଲା ଝଲ ଝଲ। ତାର କଲା ଝାଏଁ ଝାଏଁ ପାନ୍ଥି ବୁଡ଼ି ବି ଦିଶୁଥିଲା ଝଲ ଝଲ। ଆର୍ ଗାଧି ଗଲା ବେଲେ କିଏ ଗୋ ହେଟା ହସୁଥିଲା ଖଲ ଖଲ। ଆର୍ ଗାଧି ଗଲା ବେଲେ କିଏ ଗୋ ହେଟା ହସୁଥିଲା ଖଲ ଖଲ। କେନ୍ତା ବାଜବା? ଆଗୋ କଦମ ତଲୁ ଗାଧଲା ଘାଟକେ ବାଟ ପଡ଼ିଥିଲା ଛାଟ। ଆଗୋ କଦମ ତଲୁ ଗାଧଲା ଘାଟକେ ବାଟ ପଡ଼ିଥିଲା ଛାଟ ଗୋ ଦୂତୀ, ବାଟ ପଡ଼ିଥିଲା ଛାଟ। ଆର୍ ଗାଧି କରି ତୁମେ ଫିରଲା ବେଲକେ କୁହରି ଯାଉଥା ଘାଟ। ଆର୍ ଗାଧି କରି ତୁମେ ଫିରଲା ବେଲକେ କୁହରି ଯାଉଥା ଘାଟ। ଆର୍ ବିପିନ ବଲେ ମି ନାଇଁ ପାଏଲେ କାଟି ହେମି ମୋର ମୋର। ଆର୍ ବିପିନ ବଲେ ମି ନାଇଁ ପାଏଲେ ଗୋ କାଟି ହେମି ମୋର ମୋର। ଗାଧି ଗଲା ବେଲେ କିଏ ଗୋ ହେଟା ହସୁଥିଲା ଖଲ ଖଲ। ଗାଧି ଗଲା ବେଲେ କିଏ ଗୋ ହେଟା ହସୁଥିଲା ଖଲ ଖଲ। ନମସ୍କାର ଦର୍ଶକ ବନ୍ଧୁ। ଏ ନୂଆ ଗୀତ ଲେଖା ହେଇଛେ, ଅବଶ୍ୟ ଟିକେ ପାସରି ହେଇଯାଉଥିଲା, ତ କ୍ଷମା କରବେ ଦର୍ଶକ ବନ୍ଧୁ। ଆର୍ ନିଶ୍ଚିତ ରୂପେ କେନ୍ତା ଲାଗ୍ବା କାଣା ଯେ କହେବେ, ଦରକାର ପଡ଼ଲେ ମୁଇଁ ସୁଧରାମି ବି ଦର୍ଶକ ବନ୍ଧୁ। ଇଟା ଆମର୍ ରଣଚଣ୍ଡୀ ଦଣ୍ଡ ନୃତ୍ୟ ଅତି ଶୀଘ୍ର ମୁକ୍ତି ଲାଭ କଲେ ଆପଣମାନେ ତାର୍ ଫୁଲ୍ ଗୀତ ଶୁଣିପାରବେ। ଜୁହାର ଦର୍ଶକ ବନ୍ଧୁ। ହେଲା। ଭଲ୍ ଲାଗଲା। କୃଷ୍ଣ ଗାଏବା ଯେ।